ବନାମା ଆଲୁ କର୍ଲା ଭଜା। ସେଥିଲାଗି ମୁଇଁ ନେଇଛେ ମିଡିୟମ ସାଇଜର ତିନିଟା ଆଲୁ ଆଉ ପାଏ କର୍ଲା ଛୋଟ ଛୋଟଟା, ଏସବୁକେ ଧୋଇ କରି ମୁଇଁ କାଟି କରି ରଖିଦେଇଛେ। ଆଉ ବିନା ଲେଟ୍ କରି କରି ଚାଲ ବନାମା ଆଜିକା ବହୁତ ଜଲ୍ଦି ଆଲୁ କର୍ଲା ଭଜା। ତ ଏନ ମୁଇଁ ଗ୍ୟାସ୍ ଲଗେଇ କରି କଢ଼େଇକେ ଗରମ ହେବାକେ ଛାଡ଼ି ଦେଇଛେ ସାଙ୍ଗମାନେ। କଢ଼େଇ ଗରମ ହଉ, ତାପରେ ବାକି ଜିନିଷ ପକାମା। ତ ଏନ କଢ଼େଇ ଗରମ ହେଇଗଲା କର୍ ମୁଇଁ ପକେଇ ଦେଇଛେ ତେଲ୍ 3 ଚାମୁଚ, ମିଡିୟମ ସାଇଜର ଚାମୁଚ ଥି। ତେଲ୍ ଗରମ ହଉ, ତାପରେ ବାକି ଜିନିଷ ପକାମା ଆମେ। ତ ଇନ ଆମର ତେଲ୍ ଗରମ ହେଇଗଲାନ, ତ ଇନ ମୁଇଁ ପକଉଛେ ଟିକେ ସୁରସୋ। ତ ଇନ ଆମର ସୁରସୋ ପୁରା ଭଲସେ ଫୁଟି ଗଲାନ, ତ ଇନ ମୁଇଁ ଶୁଖା ମିର୍ଚା ଦୁଇଟାକେ ଛୋଟ ଛୋଟ କରି ପକେଇଛେ। ତ ଇନ ଆମର ମିର୍ଚା ବି ପୁରା ଭଲସେ ଲାଲ ହେଇଗଲାନ, ତ ଇନ ପକାମା ଆମେ ଆଲୁ କର୍ଲା, ଯେନ୍ ଧୁଇ କରି କାଟିକି ରଖିଥିନୁ ସେଟା। ତାପରେ ପକାମା ଇତାର ଉପରେ ନୁନ୍। ତାପରେ ପକାମା ନୁନ୍, ଇନ ମୁଇଁ ମୋର୍ ହିସାବେ ପକଉଛେ, ତମେ ତମର ଜିନିଷକେ ଦେଖିକରି ପକାବ। ତାପରେ ଇଟାକେ ଭଲସେ ମିଶେଇ ଦେମା। ତ ଏବେ ପକାମା ଦୁଇଟା ଟମାଟର। ଏଟା ମୁଇଁ ଗୁଲା ଗୁଲା ପକଉଛେ, ଚମକି ନି ମରବ ଦେଖିକରି, ଏନ୍ତା ଏକା ପକାବ, ଦେଖବ କେତେ ବଢ଼ିଆ ଲାଗ୍ସି ଯେ। ତାପରେ ଏଟାକେ ଢାପି ଦେମା। ତ ଚାଲ ଦେଖମା ସାଙ୍ଗମାନେ, କେନ୍ତା ହେଇଛେ ଆମର ଆଲୁ କର୍ଲା ଭଜା। ତ ଏଟାକେ ଭଲସେ ଏବେ ଭାଜମା, ତେଲ୍ ଟିକେ ବି ନାଇଁ ହେବାର ତେଲ୍। ତ ଏବେ ଏଟାକେ ଲାଲ ସେ ଭାଜମା, ଆଉ ଇତାର ଉପରେ ଆଉ ଥାଲି ନାଇଁ ଢାପୁନ, ବେଶୀ ଢାପବ ବେଲେ କିନି ବିଲି ଯିବା, ଆଉ ଲାଲ ନାଇଁ ହେଇପାରେ। ତ ତମେ ଥରେ ଅଧେ ଢାପି ଦେବ, ଆଉ ବେଶୀ ନାଇଁ ଢାପବ। ତାପରେ ଏନ୍ତା ଏକା ଭାଜବ ନ। ତ ଏନ୍ତା ମୁଇଁ ଭାଜୁଛେଁ ଆଉ ଲାଲ ହେବାର ତକ୍ ଦେଖଉଛେଁ। ଆଲୁ କର୍ଲା ଭଜା କାହା କାହାକେ ଖାଇବାକେ ପସନ୍ଦ ଲାଗ୍ସି, ମତେ କମେଣ୍ଟ ବକ୍ସରେ କମେଣ୍ଟ କର ତ, ଆର୍ କାହାକେ ନାଇଁ ଖାଇବାକେ ଭଲ୍ ଲାଗ୍ସି ସେଟା ବି କମେଣ୍ଟ କର ତ। ଇତାର ଉପରେ ଏବେକା ସାଙ୍ଗମାନେ ମସଲା ମାନେ ପକାମା। ଦେଖି ପାରୁଥିବା ଟିକେ ଟିକେ ଲାଲ ହେଇଛେ, ବେଶୀ ନାଇଁ ହେବାର। ଆର୍ ଯେନ୍ ମୁଇଁ ଗୁଲା ଗୁଲା ଟମାଟର ପକେଇଥିନି ସେଟା ବି ସିଝି ଗଲାନ, ହେଟା ପଛେକା ସାଇଡରେ ବିଲାମା। ତ ଚାଲ ଏବେକା ପହେଲା ମସଲା ପକାମା। ଜିରା ପାଉଡର 1 ଚାମଚ, ହଳଦୀ ପାଉଡର 1 ଚାମଚ, ଶୁଖା ମିର୍ଚା ପାଉଡର 1 ଚାମଚ। ତାପରେ ଏଟାକେ ଭଲସେ ମିଶେଇ ଦେମା। ତ ଦେଖ ସାଙ୍ଗମାନେ, ମସଲା ମିଶେଇ ଦେଲା ପରେ କେତେ ସୁନ୍ଦର ଦିଶଛେ ପୁରା। ଆଉ ଏଟାକେ ଟିକେ ତମେ କମ୍ ଆଞ୍ଚରେ ଏବେକା ଟିକେ ଆଉ ଟିକେ ଲାଲ ହେବା ତକ୍ ଭାଜମା। ଆଉ ଏବେକା କିନି ଆମେ ଯେନ୍ ଗୁଲା ଗୁଲା ଟମାଟର ପକେଇଥିନା, ସେଟାକେ କିନି ସାଇଡରେ କିନି ବିଲାମା। ତ ମୁଇଁ ଟମାଟରକେ ବିଲେଇ ଦେନି, ଟମାଟର ପୁରା ଗୁଲା ଗୁଲା ପକେଇଥିନି, ସିଝି ଯାଇଥିଲା, ସାଇଡକେ ବିଲେଇ ଦେନି। ତାପରେ ଏଟାକେ ଆଉ ଟିକେ ଭାଜମା। ତ ଆମର ଭଜା ପୁରା ବିଲକୁଲ ବି ରେଡି ହେଇଗଲାନ। ଚલો ଏବେ ଏଟାକେ ଗୁଟେ ପ୍ଲେଟ ନ ବାହାର କର୍ମା। ତ ଦେଖ ସାଙ୍ଗମାନେ, ଆଲୁ କର୍ଲା ଭଜା କେତ୍କି ସୁନ୍ଦର ହେଇଛେ। ଇଟାକେ ତମେ ଆରାମସେ ଗରମ ଗରମ ପଖାଲ ସାଙ୍ଗେ ୟା ବାସି ସାଙ୍ଗେ ଖାଇ ପାରବ, ବହୁତ ଭଲ୍ ଲାଗ୍ସି। ବହୁତ କମ୍ ଜିନିଷରେ ଆଉ ବହୁତ ଜଲ୍ଦି ତମର ସାଙ୍ଗେ ସେୟାର କରିଛେ ଆଲୁ କର୍ଲା ଭଜା। ଯଦି ଆଜିର ରେସିପି ଭିଡିଓ ଭଲ୍ ଲାଗିଛେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରି କରି ଯିବ ଏନ୍ତା ନୂଆ ନୂଆ ରେସିପି ଭିଡିଓ ଦେଖବାକେ। ଆଉ କେନ୍ତା ଲାଗଲା ଯେ ଭିଡିଓ, କମେଣ୍ଟ ବକ୍ସରେ କମେଣ୍ଟ କରିକି ନିହାତି ଯିବ। ତ ତମର ପାସ୍କେ ଗୁଟେ ନେକ୍ସଟ କୁକିଂ ଭ୍ଲଗ୍ରେ ଆସ୍ମି, ସେତେବେଲେ ତକ୍ ବାଏ ସାଙ୍ଗମାନେ। Be there for you.